ସୁଭଦ୍ରା ଯୋଜନା ଆପଣଙ୍କର ପଇସା ଚେକ୍ କରବାର୍ ଲାଗି ହେଲେ ଭିଡ଼ିଓକେ ଦେଖନ୍। ଆଉ ଦେଖନ୍, ପ୍ରତ୍ୟେକ ଷ୍ଟେପ୍ ବାଇ ଷ୍ଟେପ୍ ସରକାର ଗଭର୍ନମେଣ୍ଟଟା ପଠଉଛନ୍ ପଇସା, ଯାହାକି ସୁଭଦ୍ରା ଯୋଜନା। ପ୍ରଥମ ପର୍ଯ୍ୟାୟରେ ଏ ମା ମାନକୁ ଦିଆଗଲା 11 ଲକ୍ଷ, ସରି, ଆମର 25,00,011 ଜଣ ମା ମାନକେ ଦିଆଗଲା। ଏବେ ଦ୍ୱିତୀୟ ପର୍ଯ୍ୟାୟରେ 40 ଲକ୍ଷ ଲୋକକେ ଦିଆଯିବା ପଇସାଟା। ଆଉ ଆପଣଙ୍କର ଆକାଉଣ୍ଟରେ ପଇସା ଆପଣମାନେ କେନ୍ତା ଚେକ୍ କରବେ, ସେ ବିଷୟରେ ମୁଇଁ ଆପଣକେ ଭିଡ଼ିଓ ମାଧ୍ୟମରେ ଫୁଲ୍ ଇନଫର୍ମେସନ୍ ଦେବି। ଆପଣମାନେ ପହଲା କରି ଦେଖୁଥିଲେ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥନ୍। ଫେସବୁକ୍ରେ ଯଦି ଆପଣମାନେ ଦେଖୁଛନ୍, ନିହାତି ଭାବରେ ଫଲୋ କରବାଟା ନାଇଁ ଭୁଲୁନ୍। ତ କିଛି ନିର୍ଦ୍ଦିଷ୍ଟ ଷ୍ଟେପ୍କେ ଆମକେ ଯିବାକେ ପଡ଼ବା। ବହୁତ ସାରା ଆପଣମାନଙ୍କର କମେଣ୍ଟ ଅଛେ ଯେ ଭାଇ ଆମେ ପହଲା, ମୁଇଁ ଆପଣଙ୍କର ଡାଉଟ୍ କେତେଟା କ୍ଲିୟର୍ କରିଦଉଛେଁ, ତାପରେ ମୁଇଁ ଆପଣକେ ଶିଖାବି ଯେନ୍ଟାକି ପଇସା କେନ୍ତା ଆପଣମାନେ ଚେକ୍ କରବେ। ତ ଦେଖନ୍, ଏବେ ଆପଣଙ୍କର ବହୁତ ସାରା କମେଣ୍ଟ ରହୁଛେ, ଭାଇ ଆମେ ଫିଲ୍ଡ ଭେରିଫିକେସନ୍ ପେଣ୍ଡିଂ ରହୁଛେ, କିଏ କହୁଛେ ଆପଣଙ୍କର ନର୍ମାଲ୍ ପେଣ୍ଡିଂ ରହୁଛେ, ଏନ୍ତା ବିଭିନ୍ନ ପ୍ରକାର ଅପସନ୍ ଆପଣମାନକେ ଶୋ ହଉଛେ ଆଜ୍ଞା। ତ ଇ ଜାଗାରେ ଆପଣମାନେ କାଏଁ କାମ କରୁନ୍ ବୋଲେ ଯେନ୍ ଆପଣମାନେ ଭାବୁଛନ୍, ତ ଇ ଜାଗାରେ ଆପଣ କୌଣସି କାମ କରବାକେ ନାଇଁ ପଡ଼େ। ଯେହେତୁ ଗଭର୍ନମେଣ୍ଟ ଇ ପୋର୍ଟାଲଟା ଲଞ୍ଚ କରିଛନ୍, ଇଟା ହଉଛେ ଯେନ୍ଟାକି ଶସ୍ତା ସୁନ୍ଦରିଆ ପୋର୍ଟାଲ ପରା ଲାଗୁଛେ ମତେ। କାଁ ଯେ ଦେଖନ୍, ଯେନ୍ ଦିନୁ ଇ ପୋର୍ଟାଲଟା ଆରମ୍ଭ କରାଗଲା ଆମର ଓଡ଼ିଶାରେ, ସେ ଦିନୁ କେବଳ ତାର୍ କିଛି ନା କିଛି ଗୋଟେ ସବୁବେଲେ ପ୍ରୋବ୍ଲେମ୍ ରହୁଛେ। ବିଶେଷ କରି ଆମେ ଦେଖମୁ ତେବେ ତାହେଲେ ଆଜ୍ଞା, କେତେବେଲେ ତାର୍ ଲିଙ୍କର ପ୍ରୋବ୍ଲେମ୍ ରହୁଛେ, କେତେବେଲେ ତାର୍ KYC problem, କେତେବେଲେ ଏନ୍ତା ବିଭିନ୍ନ ପ୍ରକାର, କେତେବେଲେ ରିଜେକ୍ଟର ପ୍ରୋବ୍ଲେମ୍ ଆସୁଛେ। କିନ୍ତୁ ଗଭର୍ନମେଣ୍ଟ ବି ଇନେ କହି ନି ପାରବା କ୍ଲିୟର କଥା ଯେ କେନ୍ ମାନକେ ପଇସା ଦେଇ ବୋଲି। କିନ୍ତୁ କଲ୍ ସେଣ୍ଟରକେ କଲ୍ କରି ପଚରାଲେ ସେମାନେ ଏତ୍କି କହୁଛନ୍ ଯେ ଆମେ ଆପଣକେ ଭେରିଫିକେସନ୍ ସରଲା ପରେ ପଇସା ପଠାମୁ ବୋଲିକରି ଆଜ୍ଞା। କିନ୍ତୁ ଆଜ୍ ଘର ପତେ, ଏବେ ପତେ ବି କୌଣସି ଗୁଟେ ଲୋକ ହେଲେ ଭେରିଫିକେସନ୍ କଲେ ନା କେଁ, ଟୋଟାଲ୍ ନାଇଁ କରବା। ଯଦି କରିଥିବେ ବୋଲେ ମୁଇଁ ୟୁଟ୍ୟୁବ୍ ଭିଡ଼ିଓ ବନାବାର ଛାଡ଼ିଦେବି, ହେତ୍କି ମୁଇଁ ଗ୍ୟାରେଣ୍ଟି ଦଉଛେଁ। କହୁଛନ୍ ସରକାର ଆମେ ଫିଲ୍ଡ ଭେରିଫିକେସନ୍ କରୁଁ ବୋଲି, କିନ୍ତୁ ଏବେ ପତେ ବି ତାର୍ ଫିଲ୍ଡ ଭେରିଫିକେସନ୍ରେ କିଏ କରୁଛେ, କାଣା କରୁଛେ, ଆଜକେ ହେଲା ଆମର 2 ତାରିଖ ହେଇଗଲା ନା, ଏ ପତେ ବି କୌଣସି ଲୋକ୍ ଗୁଟେ ବି ଫିଲ୍ଡ ଭେରିଫିକେସନ୍ ନାଇଁ କରବା। ତ ଏଇଟା ତ ଗଲା, ଆପଣମାନେ ଜାନଲେ। ଏବେ ଆସନ୍ ଦେଖମା ଆମେ କେନ୍ତା କରି DBTଟା ଆମେ ଚେକ୍ କରିପାରମା, ଯେନ୍ଟାକି ମୋବାଇଲ୍ ମାଧ୍ୟମରେ, ଆର୍ ଆପଣଙ୍କର ପଇସାଟା କେନ୍ ବ୍ୟାଙ୍କରେ ଆଉଛେ, ସେ ସବୁ ଆମେ ଡିଟେଲ୍ ଜାନମା ଆଜ୍ଞା। ତ ଏଥିର୍ଲାଗି ହେଲେ ଆପଣ କାଣା କରବେ, dbt.odisha.gov.in, ଯେନ୍ଟାକି ଆମର ସେଣ୍ଟ୍ରାଲ୍ ଗଭର୍ନମେଣ୍ଟ ୱେବସାଇଟ୍ ଏ। ଇ ୱେବସାଇଟ୍ରେ କୌଣସି ଆପଣକେ ଅସୁବିଧା ନାଇଁ ହୁଏ ଆଜ୍ଞା। ତ ଇନେ ଦେଖନ୍, ଆପଣ ଯେତେବେଲେ ସର୍ଚ୍ଚ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ ପଲେଇ ଆସବା। ପହଲା ଆପଣକେ ଅପସନ୍ ପଲେଇ ଆଉଛେ ଡାଇରେକ୍ଟ ବେନିଫିଟ୍ ଟୁ ଟ୍ରାନ୍ସଫର୍। DBTର ଅର୍ଥ କାଣା? ସିଧାସଳଖ ଆପଣଙ୍କର ଆଧାର କାର୍ଡ଼ରେ ନମ୍ବରରେ ଆପଣଙ୍କର ପଇସା ଯିବା, ଆକାଉଣ୍ଟ ନମ୍ବରରେ ନାଇଁ ଆସେ, ଆଧାର କାର୍ଡ଼ ସିଷ୍ଟମରେ ଆପଣଙ୍କର ପଇସା ଆସବା। ତ ଏଥିରେ ଆପଣ କାଣା କରିବେ, ଡାଇରେକ୍ଟ ବେନିଫିଟ୍ ଟୁ ଟ୍ରାନ୍ସଫର୍ ଉପରେ ଆପଣମାନେ ସିଲେକ୍ଟ କରିବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣକେ ବହୁତ ପ୍ରକାର ଅପସନ୍ ରହିବା, ହୋମ୍, ଏବାଉଟ୍, ଷ୍ଟେଟ୍, ଏନ୍ତା ବିଭିନ୍ନ ପ୍ରକାର ଅଛେ। ତ ଆପଣ କାଣା କରବେ ନା, ଡକୁମେଣ୍ଟ ଅପସନ୍ ଯେନ୍ ରହୁଛେ ଦେଖନ୍, ଇନେ ଯେନ୍ଟାକି ଆପଣକେ ସିଲେକ୍ଟ କରବାକେ ପଡ଼ବା। ମନେ ରଖନ୍, ଇନେ ଯେତେବେଲେ ଆପଣମାନେ ଡକୁମେଣ୍ଟରେ ସିଲେକ୍ଟ କରୁଛନ୍, ଆପଣକେ ପାଞ୍ଚ ପ୍ରକାର ଅପସନ୍ ଦେଖାବା: ଆଧାର UID, DBT payment, circulation, DBT document, event, ଏତ୍କି ଆସବା। ତ ଇ ଭିତରୁ ଆପଣ କେନ୍ଟା ସିଲେକ୍ଟ କରବେ ନା, ଆପଣକେ ସିଲେକ୍ଟ କରବାକେ ପଡ଼ବା ଯାହାକି DBT payment ଆପଣକେ ଦେଖବା ପଡ଼ବା, ଯେହେତୁ ସରକାର ଓଡ଼ିଶା ଗଭର୍ନମେଣ୍ଟ ଆପଣକେ DBT ମାଧ୍ୟମରେ ପଇସା ପଠଉଛନ୍। ଯେନ୍ତା ଆପଣ ଜାଣିଥିବେ, NREGSର ପଇସା ମାନେ ଯେତେ ବି ପାଉଛେ DBT ମାଧ୍ୟମରେ ହଉଛେ, କିମ୍ବା PM କିଷାନ ହଉ କିମ୍ବା କାଲିଆ ଯୋଜନା, ଯେକୌଣସି ଯୋଜନାର ପଇସା ଆମେ DBT ମାଧ୍ୟମରେ ପଇସାଟା ପାଉଛୁ। ତେଣୁକରି ଆମକେ DBT ଉପରେ ଆମକେ ସିଲେକ୍ଟ କରବା ପଡ଼ବା। ସିଲେକ୍ଟ କଲା ପରେ ଦେଖୁନ୍, ଆପଣକେ ବିଭିନ୍ନ ପ୍ରକାର ଅପସନ୍ ଆସବା। ଗୋଟେ ହେଲା citizen corner, bank account for DBT beneficiary, DBT process for document ଦଉଛେ, PFMS related. ଇ ଭିତରୁ ଆପଣ ବିଭିନ୍ନ ପ୍ରକାର ଅପସନ୍ ଦଉଛେ, ଆପଣକେ ବିଭିନ୍ନ ପ୍ରକାର ଅପସନ୍‌ରେ ବିଭିନ୍ନ ପ୍ରକାର କାମ ଅଛେ। ତ ଏବେ ଯେହେତୁ ଆମେ ଆକାଉଣ୍ଟ ନମ୍ବର ଦେଇକରି ଚେକ୍ କରବା ଲାଗି ଯାଉଛୁଁ, ତେଣୁକରି ଆମେ କାଣା କର୍ମା ନା, ଆମେ ସିଟିଜେନ୍ କର୍ଣ୍ଣର ଉପରେ ଆମେ ସିଲେକ୍ଟ କର୍ମା। ମନେ ରଖୁନ୍, କେନ୍ ସିଲେକ୍ଟ କରବେ ନା, ସିଟିଜେନ୍ କର୍ଣ୍ଣର, ଯେନ୍ ଆପଣ ଡେବିଟ୍ ସାଇଡ଼୍‌ରେ ଦେଖିପାରୁଥିବେ, ଇ ସାଇଡ଼୍‌ରେ ଆପଣମାନେ ସିଟିଜେନ୍ କର୍ଣ୍ଣରରେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣକେ ବିଭିନ୍ନ ପ୍ରକାର ଆସବା। ତ ଏଇ ଭିତରୁ ଦେଖୁନ୍, ପାଞ୍ଚଟା ଅପସନ୍ ଆଉ ଥରେ ପଲେଇ ଆସବା। ଫାଇଣ୍ଡ ନିୟର ବାଇ ବ୍ୟାଙ୍କ, ଯେନ୍ଟାକି ଫାଇଣ୍ଡ ନିୟର ପାଖର ବ୍ୟାଙ୍କ ଦେଖାବା। Check your IFSC code, know your status, DBT payment only ବୋଲେ ଯେନ୍ଟାକି ଦଉଛେ। ତାପରେ check account Aadhaar link status, step by step guide for ଯେନ୍ଟାକି ଦଉଛେ ଆଜ୍ଞା। ମାନେ ସବୁ ଜିନିଷ୍‌ର ଆପଣ ଗୁଟେ ଗୁଟେ ଯେନ୍ଟାକି ଆପଣ ପାଞ୍ଚଟା ଅପସନ୍ ଦେଇଛେ, ଇ ଭିତରୁ ଆପଣ ସିଲେକ୍ଟ କରବେ କେନ୍ଟା ନା, know your status DBT payment, ଇ ଉପରେ ଆପଣମାନେ ସିଲେକ୍ଟ କରବେ। ମନେ ରଖୁନ୍, ମୁଇଁ ଆପଣକେ ଯେନ୍ ଲାଲ କଲର୍ ଦେଇ ଦଉଛେଁ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଇଣ୍ଟରଫେସ୍‌ଟା ପଲେଇ ଆସବା। ଧୈର୍ଯ୍ୟର ସହିତ ଆପଣକେ ଭିଡ଼ିଓକେ ଦେଖୁନ୍, ପହଲା କରି ଦେଖୁଥିଲେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଥନ୍, ଯାହା ବି ଅପଡ଼େଟ୍ ଦେମା ସବୁ ଆପଣଙ୍କର ସୁବିଧା ଲାଗି। ତାପରେ ଦେଖୁନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା। ପହଲା ଆପଣ କାଣା କରବେ, ବହୁତ ପ୍ରକାର ଆପଣ ଇନେ ଅପସନ୍ ଅଛେ, ଇନେ ଆପଣଙ୍କର ବ୍ୟାଙ୍କର ନେମ୍‌ଟେ ସର୍ଚ୍ଚ କରବାକେ ପଡ଼ବା। ମନେ ରଖୁନ୍, ବ୍ୟାଙ୍କର ନାମ ଆମର ଯେହେତୁ ପୋଷ୍ଟ ଅଫିସରେ ଖାତା ଅଛେ, ଆଉ ପୋଷ୍ଟ ଅଫିସ ଏତ୍କି ସୁବିଧା ଆପଣକେ କୌଣସି ଜାଗାରେ ଏତ୍କି ଫେସିଲିଟି ନାଇଁ ମିଲେ। ଆପଣ ବଡ଼ ବଡ଼ ବ୍ୟାଙ୍କ ଯିବେ, ସବୁଠାରୁ ବଢ଼ିଆ ଗାଁ ଗହଲି ମାନଙ୍କର ଲାଗି ଇଣ୍ଡିଆନ୍ ପୋଷ୍ଟ ପେମେଣ୍ଟ ବ୍ୟାଙ୍କ, ଯେନ୍ଟାକି ଭାରତୀୟ ନାଗରିକମାନଙ୍କର ଲାଗି ବହୁତ ବଡ଼ ସୁବିଧା ଅଛେ ପୋଷ୍ଟ ଅଫିସରେ। ତେଣୁକରି ଆମକେ କାଣା ଲେଖବା, POST, post, ଏତ୍କି ଲେଖିକରି ନିଜର ମୋବାଇଲରେ ସର୍ଚ୍ଚ କରିଦେବେ ଆଜ୍ଞା। ଏତ୍କି ଯେତେବେଲେ ଲେଖୁଛନ୍, ଆପଣଙ୍କର ଦେଖନ୍, ଇନେ ଯେନ୍ଟାକି ଆପଣଙ୍କର ବ୍ୟାଙ୍କର ନାଁଟା ଇ ଜାଗାରେ ମେନସନ୍ ହେଇଯାଉଛେ, ଯେନ୍ଟା ଇଣ୍ଡିଆନ୍ ପୋଷ୍ଟ ପେମେଣ୍ଟ ବ୍ୟାଙ୍କ, ଇ ଜାଗାରେ ଆପଣମାନେ ସିଲେକ୍ଟ କରିବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଆସବା। ଦେଖନ୍, ଯଦି ଆପଣଙ୍କର SBI bank ଅଛେ, ତେବେ ତାହେଲେ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଲେଖିକରି ଆପଣମାନେ ସର୍ଚ୍ଚ କରିବେ। ଆପଣଙ୍କର ମନେ ରଖନ୍, ଆପଣଙ୍କର ଯେନ୍ ବ୍ୟାଙ୍କ ରହୁଛେ, ସେ ବ୍ୟାଙ୍କର ନାଁଟା ଇ ଜାଗାରେ ଆପଣମାନେ ସିଲେକ୍ଟ କରବାକେ ପଡ଼ବା। ତାପରେ ରହେଲା ଆପଣଙ୍କର ଏଣ୍ଟର your account number. ମନେ ରଖନ୍, ଆପଣଙ୍କର ବ୍ୟାଙ୍କର ଯେନ୍ ନମ୍ବର ଅଛେ, ଆକାଉଣ୍ଟ ନମ୍ବର, ଆପଣଙ୍କର ସବୁ ବ୍ୟାଙ୍କର ଅଲଗ ଅଲଗ ନମ୍ବର ରହୁଛେ। ପହେଲା ଆପଣକେ ଯେନ୍ 12ଟା କି 13ଟା ନମ୍ବର ଯେନ୍ ବ୍ୟାଙ୍କର ନମ୍ବର ଥିବା, ସେ ବ୍ୟାଙ୍କର ନମ୍ବର ଦେବେ। ତାପରେ enter your confirm account number, ଯେନ୍ଟାକି ଆଉ ଥରେ ଉପରେ ଯେନ୍ ଆକାଉଣ୍ଟ ନମ୍ବର ଦେଲେ, ତଲେ ବି ସେମ୍ ଆଉ ଥରେ ଆପଣକେ ସେ ନମ୍ବରଟା ଆପଣକେ ଦେବାକେ ପଡ଼ବା। ତାପରେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କ ଆଉ ଗୋଟେ ଅପସନ୍ ରହେଲା, ଆପଣଙ୍କର ଯେନ୍ ଇ କ୍ୟାପଚା କୋଡ୍ ଫଟୋଟା ଦିଶୁଛେ, ଆପଣଙ୍କର ଅଲଗା ଅଲଗା ଆସବା। ଭେରିଫିକେସନ୍ ଲାଗି ଇ କ୍ୟାପଚା କୋଡ୍କେ ଆପଣ ଇ ଇମେଜ୍ ଫଟୋକେ ଇ ଜାଗାରେ ଭରିଦେବେ ଆଜ୍ଞା। ଭରି ଦେଇ ସାରଲା ପରେ ଦେଖନ୍, send OTP on registration mobile number। ମନେ ରଖନ୍, send registration on OTP mobile number, ଇନେ ଆପଣମାନେ ସିଲେକ୍ଟ କରବେ। ଆପଣଙ୍କ ନମ୍ବରକେ ଗୁଟେ OTP ଯିବା, ସେ OTPଟା ଦେଇକରି ଆପଣଙ୍କର ଆକାଉଣ୍ଟ ବାଲାନ୍ସ ଚେକ୍ କରିପାରବେ ଆଜ୍ଞା। ଯେନ୍ଟାକି ଆଉ ଗୋଟେ କଥା ମନେ ରଖନ୍, ଇ ୱେବସାଇଟ୍ଟା ଆପଣଙ୍କର ସବୁବେଲେ କାମ ନାଇଁ କରେ, କେତେବେଲେ କାମ କରସି, କେତେବେଲେ ନାଇଁ କାମ କରେ। କାଁ ଯେ ଇନେ ବହୁତ ସାରା ଲୋକ୍ ଇ ଜାଗାରେ ସବୁବେଲେ କାମ କରୁଛନ୍। ଆଉ ଆପଣଙ୍କର ବେଟର୍ ହେବା ଆପଣଙ୍କର ସକାଳର 10ଟାରୁ 12ଟା ଭିତରେ ଆପଣମାନେ ୱାର୍କିଂ ଟାଇମ୍ ହିସାବରେ କରବେ ବୋଇଲେ ଆପଣଙ୍କର କାମ କରସି। ଆର୍ ବାକି ଟାଇମ୍ରେ ଆପଣ ଘାଁଟି ହେଲେ ବି ଇ ଜାଗାରେ ଟୋଟାଲ୍ କାମ ନାଇଁ କରେ। ଇ କଥା ମୁଇଁ ଆଗରୁ ଆପଣଙ୍କୁ କହିଦଉଛେଁ, କାଁ ଯେ ପଛେ କହେବେ ତୁଇ ଯେନ୍ ଭିଡ଼ିଓ ବନାଲୁ ସେଟା ଆମକେ ଠକିଦେଲୁ ବୋଲିକରି। ସେଥିଲାଗି ମୁଇଁ ଆପଣଙ୍କୁ ଆଗରୁ ଇ କଥା କହିଦଉଛେଁ। ତ ଇଟା ତ ଗୁଟେ ଆପଣ ଜାଣିଗଲେ। ଆଉ ଗୁଟେ ରଖବା, ଦେଖନ୍, ଆମେ ଜାନବାର୍ ଲାଗି ଚାହେମା ଯେ ଆମର DBTଟା କେନ୍ ବ୍ୟାଙ୍କରେ ଅଛେ। DBT ଜାନବାର୍ ଲାଗି ଦେଖନ୍, ଇନେ ଯେନ୍ଟାକି check bank account Aadhaar link status, ଇ ଜାଗାରେ ଆପଣକେ ସିଲେକ୍ଟ କରବେ, ଯେନ୍ଟାକି ଆପଣଙ୍କର ଆଧାର କାର୍ଡ଼ ସଙ୍ଗେ କେନ୍ ବ୍ୟାଙ୍କର ଲିଙ୍କ୍ ଅଛେ, ସେଟା ଆପଣମାନେ ଦେଖବାର୍ ଲାଗି ପାଇପାରବେ, ଯେନ୍ଟାକି ଆଧାର ସିଡ଼ିଂ ବୋଲି ଆମେ କହେସୁଁ ଆଜ୍ଞା। ଆଧାର ସିଡ଼ିଂ ବିନା ଆଜିକାଲି କୌଣସି ପଇସା ଆପଣଙ୍କର ଆକାଉଣ୍ଟକେ ପଇସାଟା ନାଇଁ ଆସିପାରେ। ତ ସେଥିଲାଗି ଯେନ୍ଟାକି ଆପଣଙ୍କର ଆଧାର ସିଡ଼ିଂଟା ଚେକ୍ କରବା ନିହାତି ଦରକାର। କିନ୍ତୁ ମନେ ରଖନ୍, ଆଧାର ୱେବସାଇଟ୍ ଟିକେ ବହୁତ ପ୍ରୋବ୍ଲେମରେ ଏବେ ସ୍ଲୋ ଚାଲୁଛେ। ଆଉ ଆଧାର ସିଡ଼ିଂ ଯଦି ଆପଣମାନେ ଚେକ୍ କରବାର୍ ଲାଗି ଚାହୁଁଛନ୍, ସକାଳ 4ଟାରୁ 5ଟା ଭିତରେ କି 6ଟା ଭିତରେ ଯଦି ଆପଣ ଚେକ୍ କରୁଛନ୍ ବୋଇଲେ ପ୍ରପରଲି କାମ କରସି। ଆର୍ ବାକି ଟାଇମ୍ରେ ହେତ୍କି କାମ ନାଇଁ କରେ। କାଁ ଯେ ଦେଖନ୍, ଇ ସୁଭଦ୍ରା ଯୋଜନା ଆସ୍ଲା ଦିନୁ ଆର୍ CM କିଷାନ ଆସ୍ଲା ଦିନୁ ପୁରା ସମସ୍ତେ ଆଧାର ସେଣ୍ଟର ସବୁବେଲେ ଭିଡ଼, ଆର୍ ସବୁବେଲେ ଇ ୱେବସାଇଟ୍ଟା ସବୁବେଲେ କାମ ନାଇଁ କରୁଛେ ଆଜ୍ଞା। ତ ଇ କଥା ଗୁଟେ ଧ୍ୟାନ ଦେଇଥନ୍, ଆପଣ ସକାଳ 6ଟାରୁ 7 ବଜେ ଭିତରେ କରବେ। ଦେଖନ୍, ମୁଇଁ ଆପଣକେ ହେତ୍କି କଥା କହୁ କହୁ ଭିତରେ ଯେନ୍ଟାକି ପଲେଇ ଆସ୍ଲା, "Welcome to my Aadhaar" ଲେଖ୍ଲା ଆଜ୍ଞା। ଇନେ ଦେଖନ୍, ଆଉ ଗୁଟେ ଅପସନ୍ ରହେବା, ଯେନ୍ଟାକି ଲଗ୍ଇନ୍ ଅପସନ୍ ଆପଣମାନେ ସିଲେକ୍ଟ କରବେ। ଆପଣମାନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସ୍ବା, ଯେନ୍ଟାକି ଆପଣଙ୍କର ଟିକେ ଧୈର୍ଯ୍ୟର ସହିତ ଅପେକ୍ଷା କରବାକୁ ପଡ଼ବା। ତାପରେ ଅଛେ ଦେଖନ୍, ଇନେ ଯେନ୍ଟାକି ଏଣ୍ଟର your Aadhaar number, Aadhaar number ଦେବେ। ତାପରେ ଇ କ୍ୟାପଚା କୋଡ୍ ଭରି ଦେଇକରି ଆପଣଙ୍କର ସବୁ ଡିଟେଲ୍ ଆପଣଙ୍କୁ ଭରବାକୁ ପଡ଼ବା। ଚାଲନ୍, ମୁଇଁ ଆପଣଙ୍କ ସାମନା ଡେମୋ ହିସାବରେ କରିଦଉଛେଁ। ପରେ ଦେଖନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସ୍ବା। ଆପଣଙ୍କର ଗୋଟେ ଅପସନ୍ ରହୁଛେ, ଯେନ୍ଟାକି ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍। ଇ ଉପରେ ଆପଣମାନେ ଯାଇକରି ନିଜର ମୋବାଇଲରେ ଚେକ୍ କରିପାରବେ, ଯେନ୍ଟାକି ଆପଣଙ୍କର ବ୍ୟାଙ୍କ ସିଡ଼ିଂଟା କେନେ ଅଛେ, ସବୁ ଡିଟେଲ୍ ଏନ୍ତା କରି ଗୁଟେ ଗୁଟେ କରି ଆପଣମାନେ ଦେଖବାର୍ ଲାଗି ପାଇପାରବେ। ଯେନ୍ଟାକି ଇନେ ଆଉ ଥରେ ଆପଣଙ୍କର ଆଧାର ନମ୍ବର ଦେବେ, କ୍ୟାପଚା କୋଡ୍ଟା ଭରି ଦେଇକରି ଗେଟ୍ OTP ଉପରେ କ୍ଲିକ୍ କଲେ ଆରାମସେ ଆପଣମାନେ ଦେଖବାର୍ ଲାଗି ପାଇପାରବେ। ତାପରେ ଦେଖନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସ୍ବା, ଯେନ୍ଟାକି ଆପଣଙ୍କ ଧୈର୍ଯ୍ୟର ସହିତ ଅପେକ୍ଷା କରବାକେ ପଡ଼ବା, ଯେହେତୁ ଲିଙ୍କଟା ସବୁବେଲେ ସ୍ଲୋ ରହୁଛେ ଆଜ୍ଞା। ତାପରେ ଦେଖନ୍, ଆପଣଙ୍କର ଯେନ୍ ଖେଇ ସାଇଡ଼୍ରେ ରହୁଛେ, ଏଇ ଜାଗାରେ ଆପଣଙ୍କର ଫଟୋଟା ରହେବା। ଯେହେତୁ ୟୁଟ୍ୟୁବ୍ର ତାର ଗାଇଡ଼ଲାଇନ୍ ଖିଲାପ ହିସାବେ ମୁଇଁ ମୋର୍ ଫଟୋକେ ବ୍ଲର୍ କରିଛେଁ, ଯେହେତୁ ୟୁଟ୍ୟୁବ୍ର ଗାଇଡ଼ଲାଇନ୍ ଅଛେ, ତେଣୁକରି ଆଉ ଥରେ ଆପଣଙ୍କ ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ଉପରେ ଆପଣ ଆଉ ଥରେ ଚେକ୍ କରବେ, ଯେନ୍ଟାକି ଦେଖନ୍, ଆଉ ଥରେ ଏଇ ଭଳିଆ ପଲେଇ ଆସ୍ବା। ଯେନ୍ଟାକି ଦେଖନ୍, ମୋରଟା ଯେହେତୁ Indian post payment bank account ଯେନ୍ଟାକି ଅଛେ ଆଜ୍ଞା, ଯେନ୍ଟାକି ଆମର ଆଧାର ସିଡ଼ିଂ ଅଛେ, ଏଇ ହିସାବେ ଆପଣମାନେ ସବୁ ଚେକ୍ କରିଦିଅନ୍। ଆର୍ ଆମେ ଅପଡ଼େଟ୍ କରିଥିଲୁ 8/3/2024ରେ, ଯେନ୍ଟାକି ଅପଡ଼େଟ୍ କରିଥିଲୁ, ଯେତ୍କି ବି ଗଭର୍ନମେଣ୍ଟର ପଇସା ସବୁ ଖାଲି ଆଧାର ସିଡ଼ିଂ ମାଧ୍ୟମରେ ପଇସା ଆସି, ଇ ହିସାବେ ଆପଣମାନେ ନିଜ ନିଜଟା ଚେକ୍ କରିଦିଅନ୍। ପହଲା କରି ଦେଖୁଥିଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଥନ୍, ଯାହା ବି ଆମେ ଅପଡ଼େଟ୍ ଦେମୁ ଆପଣକେ ସବୁ ଭେରିଫାଏ କରିକି। ପହଲା କରି ଦେଖୁଥିଲେ ସବସ୍କ୍ରାଇବ୍ କରିଥିବା ସଙ୍ଗେ ସଙ୍ଗେ ନିଜର ସାଙ୍ଗସାଥି ମାନକେ ବି ସେୟାର କରିଦିଅନ୍। ଫେସବୁକ୍ରେ ଦେଖୁଥିଲେ ନିହାତି ଭାବରେ ଆପଣମାନେ ଫଲୋ କରବାଟା ନାଇଁ ଭୁଲନ୍।